ହେ ଏଭ୍ରିୱାନ୍, ନମସ୍କାର। Welcome and welcome back to my mini vlog. ତ ଆଜି ମୁଇଁ ଆପଣମାନଙ୍କ ସମସ୍ତଙ୍କର ସାଙ୍ଗେ ଗୁଟେ ନନଭେଜ୍ ଡିଶ୍ଟେ ଇଣ୍ଟ୍ରୋଡ୍ୟୁସ୍ କରମି। ସେ ଜିନିଷ୍ ବିଷୟରେ ସମସ୍ତେ ପ୍ରାୟ ଲୋକ୍ ଜାନି ବି ଥିବେ, ଆର୍ ମୋର୍ ଏନ୍ତା କେତେ ଲୋକ୍ ଥିବେ ଯେନ୍ମାନେ ନି ଜାନିଥିବେ, ତ ମୁଇଁ ନି ଜାନିଥାଇ। ତ ଆଜି ଆପଣମାନଙ୍କର ସାଙ୍ଗେ ସେ ଡିଶ୍ଟା ସେୟାର କରୁଛେଁ, ଚାଲୁନ୍। ଦେଖୁନ୍, ଇଟା ହଉଛେ ମୁଟଲା ମାଛ। ଇ ମାଛ ହଉଛେ ସୋନପୁର ଡିଷ୍ଟ୍ରିକ୍ଟ ମହାନଦୀର ଫେମସ୍ ମାଛ। ତ ଇ ମାଛ ବିଷୟରେ ମୁଇଁ ଆଗରୁ ନାଇଁ ଜାନିଥାଇ, ମ୍ୟାରେଜ୍ କରି କରି ଆସ୍ଲା ପରେ ଯାଇକିରି ମୋର୍ ଶାଶୁ ଘରେ ଇ ମାଛ ବିଷୟରେ ଜାନ୍ଲି। ଆର୍ ଇଟା ମୋର୍ ସେକେଣ୍ଡ ଟାଇମ୍ ଖାଇବାର୍ଟା। ତ ଇ ମାଛ ନା ବହୁତ ଡେଲିସିୟସ୍ ଲାଗ୍ସି। ତ ଇନ ମା ପହଲା ମାଛକେ ଭଲସେ ଧୁଇକିନା କଢ଼େଇରେ ତେଲ ଦେଇକିରି ପହଲା ମାଛକେ ଭାଜି ଦଉଛନ୍। ତାରପରେ ଆମେ ଗୁଟେ ପେଷ୍ଟ ରେଡ଼ି କରି ରଖିଥିନୁ, ଯେନ୍ଟାକି ବେସାର। ସେଥିରେ ଆମେ ଅଦା, ଲେସୁନ୍, ପିଆଜ୍, ଶୁଖା ମିର୍ଚା ଆଉ ସୁର୍ସୋ ଦେଇକରି ସେଟା ବେସାର ବନା ହେଇଥିଲା। ତ ତାରପରେ ଆମେ ଇନ କଢ଼େଇ ବସେଇକି କଢ଼େଇରେ ସେ ଦେଇଥିଲୁ ତେଲ, ତେଲରେ ପଞ୍ଚ ଫୁଟଣ ଦିଆ ହେଇଥିଲା, ଆଉ ସ୍ଲାଇସଲି କଟା ହେଇଥିବା ପିଆଜ ଦିଆ ହେଇଥିଲା। ତ ଇ ଡିଶ୍ଟା ପ୍ରିପେୟାର କରୁଛନ୍ ଆମର୍ ମା, ଆର୍ ଆମର୍ ମା ବେଷ୍ଟ ନନଭେଜ୍ ବନାସନ୍। ତ ସେଥିର୍ ଲାଗି ସେ ଏକା ଆମର୍ ଘରେ ନନଭେଜ୍ ହେଲେ ବନାସନ୍। ତ ଭଲସେ ପିଆଜ ଭାଜି ହେଇ ସାରିଲା ପରେ ସେଥିରେ ଆମେ କାଟିକି ରଖିଥିବା ଟମାଟୋକେ ଦେଇଦେମା। ଆଉ ଟମାଟୋ ଭଲସେ ମେଲ୍ଟ ହେବା ବୋଲି ସେଥିରେ ଆମେ ହଲ୍ଦି ଆଉ ଲୁଣ ପାରିକେ ମିକ୍ସ କରି କରି ଦେମା। ତାପରେ ହଲ୍ଦି, ଲୁଣ, ପିଆଜ, ଟମାଟୋ ଭଲସେ ମେଲ୍ଟ ହେଇଗଲା ପରେ ସେଥିରେ ଆମେ ବାଟିକି ରଖିଥିବା ବେସାର, ଆଗରୁ ଯେନ୍ ବତେଇଥିଲି, ସେ ପେଷ୍ଟକେ ସେଥିରେ ଦେମା। ତାପରେ ଆମେ ସେ ପେଷ୍ଟଟା ଭଲସେ ଭାଜି ହେବା ଆଉ ତଳେ ନାଇଁ ଲାଗ୍ବା ବୋଲି ସେଥିରେ ଟିକେ ପାଣି ଦେଇକି ସେଟାକେ ଭଲସେ ଭାଜ୍ମା। ଭାଜି ସାରିଲା ପରେ ସେଥିରେ ଆମେ ରଖିଥିବା ଦହି, ଦହିରେ ପାଣି ଭଲସେ ଗୁଲି ଦେମା। ସେଥିରେ କିଛି ଆମର୍ ଗୁଠଲା ନାଇଁ ରହେବାର୍ କଥା। ତ ସେ ପାଣି ଭଲସେ ଗୁଲିକିନା ସେଥିରେ ଆମେ ଦେମା ଆଉ ତାହାକେ ପାଣି ଟିକେ ଦେଇକରି କିଛି ଟାଇମ୍ ଫୁଟବାର୍ ଲାଗି ଦେମା। ଆରୁ ଇ ଜାଗାରେ ଦେଖୁନ୍, ଇଟା ମା ପାଣି ଦେଲେ ଆଉ ସେ ପାଣିକେ ବେସାରର୍ ବାସ୍ନା ବେଲେ ଆମର୍ ଅଦା, ଲେସୁନ୍, ପିଆଜର ବାସ୍ନା ନାଇଁ ହେବା ବୋଲି ଟିକେ ଫୁଟବାର୍ ଲାଗି ଦେମା। ଭଲସେ ବେସାରଟା ଫୁଟିଗଲା ପରେ ସେଥିରେ ଆମେ ଭାଜିକି ରଖିଥିବା ମୁଟଲା ମାଛକେ ଦେମା। ଆରୁ ଇ ମାଛ ବହୁତ ଏକ୍ସପେନ୍ସିଭ୍, ଇ ମାଛ ପାଏକେ 200 ଟଙ୍କା। ତ ମଟନ୍ର ଟକ୍କର, ପାଖାପାଖି ଟକ୍କର ଦଉଛେନ। ତ ଇ ମାଛ ବହୁତ ଭଲ୍ ଲାଗ୍ସି ଆଉ ସବୁଆଡ଼େ ନାଇଁ ମିଲେ ମେ ବି, ତ ହେଥିର୍ ଲାଗି ଇଟା ବହୁତ ଏକ୍ସପେନ୍ସିଭ୍ ବୋଲିକରି କହେସନ୍। ତ ଇ ମାଛ ନା ତାର୍ ମାଛ ଅପେକ୍ଷା ତାର୍ ଝୁଳ ବହୁତ ଟେଷ୍ଟ ଲାଗ୍ସି। ତ ଇ ମାଛ ଆମର୍ ରେଡ଼ି ହେଇଗଲା। ତ ଆମର୍ ରେସିପିଟା କେନ୍ତା ଲାଗଲା ଆମକୁ କମେଣ୍ଟ ମାଧ୍ୟମରେ କହେବେ। Thank you.